ହାଇ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ସମସ୍ତେ ବହୁତ ଭଲସେ ଥିବେ ଆଉ ଆମେ ବି ସମସ୍ତେ ବହୁତ ଭଲ ଅଛୁଁ। ତ ୱେଲକମ୍ କରୁଛେଁ ଆପଣଙ୍କୁ ମୋର ଆଉ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍କେ। ତ ଦେଖୁନ୍, ଏଇଟା ସମସ୍ତେ ଆମେ ବାହାରି ଗଲୁନ ସକାଲୁ। ଆଜି କାମ ଅଛେ, ବାହାରକେ ଟିକେ ଯାଉଛୁ। ଆଉ ଦେଖୁନ୍, ମୌସମ କେତେ ବଢ଼ିଆ କରୁଛେ। ଆଉ ଆମର୍ ଇ କ୍ୟାଣ୍ଟ ଭିତରେ ଦେଖୁନ୍ କେତେ ଗଛ୍ ଲତା, ବାହାରେ ଏତେ ତାର୍ ମାନେ ଭଲ୍ ପରିବେଶ ନାଇଁ ପାନ୍। ଆଉ ଆମର୍ ଇ ଭିତରେ ଏତେ କ୍ଲିନ୍ ଥିସି, ଏତେ ଗଛ୍ ଲତା ଯେ ବହୁତ ଥଣ୍ଡା ଲାଗ୍ସି। ବାହାରୁ ଯେତେବେଲେ ଆମର୍ କ୍ୟାଣ୍ଟ ଏରିଆକେ ପଲେଇ ଆସ୍ବେ ନା, ଏତେ ଥଣ୍ଡା ଲାଗ୍ସି ନାଇଁ କହୁନ, ହାୱାର ମେହସୁସ୍ ହେସି ଆଉ ବହୁତ ବଢ଼ିଆ ଲାଗ୍ସି। ଆଉ ଇ ସାଇଡ୍ ଆପଣମାନଙ୍କୁ ମୁଇଁ ନାଇଁ ଦେଖେଇଥେଁ, ଏଇଟା ଗୋଟେ ଅଲଗା ଗେଟ୍ ଆଡ଼ୁ ଆମେ ଯାଉଛୁ ଦେଖୁନ୍। ଆଉ ଆମେ ଯେତେବେଲେ ସବୁବେଲେ ଯାଏସୁଁ ଗୁଟେ ଗେଟ୍ ଆଡ଼ୁ, ହେ ଗେଟ୍ ଆପଣମାନଙ୍କୁ ଦେଖେଇଥିଲି। ହେଲେ ଏଇଟା ଗୁଟେ ତାର୍ ମାନେ ଅଲଗା ରାସ୍ତା ଏ। ଆଉ ଆମର୍ ଇଟା ପୁରା ବହୁତ ଏରିଆ ଅଛେ, ବହୁତ ବଡ଼ ଏରିଆ। ତାର୍ ମାନେ ମୁଇଁ ବି ଏତେ ଦିନ ତକ୍ ହେଲାନ ନାଇଁ ଦେଖବାର୍ ତେଲ୍ କେତେ କାଣା ଅଛେ ଯେ ଇ ଭିତରେ। ଯେତେ ଅଛେ ଯେ ବୁଲି ନାଇଁ ପାରନ୍, ବାହାର୍ କାଣା ବୁଲି ଯିବେ। ତ ଇଟା ଯାଉଛୁ ଆମେ ୟୁଭିର ଆଧାର କାର୍ଡ ବନେଇ, ଆଉ ତାର୍ ଆଧାର କାର୍ଡଟା ଜରୁରୀ ହେଇଗଲାନ, ବନାବାର୍ ଅଛେ। ତ ଯାଉଛୁ ଇଟା। ହେଲେ କାଁ କରବେ, ଆଧାର କାର୍ଡଟା ନାଇଁ ବନି ପାରଲା। ଟିକେ ମୋର୍ ଆଧାର କାର୍ଡରେ ଟିକେ ପ୍ରୋବ୍ଲେମ୍ ଥିଲା, କାଣା କି ଫାଦର ନାଁ ଆମେ ଚେଞ୍ଜ ନାଇଁ କରବାର୍ ତେଲ୍, ସେ ଫାଦର ନାଁରେ ହଜବେଣ୍ଡ ନାଁ ହେଲେ ଯାଇ ତାର୍ ମାନେ ୟୁଭିରଟା ହେବା। ମୋରଟା ଟିକେ ମିଷ୍ଟେକ୍ ଅଛେ। ତ ଏଇଥର ଗାଁକେ ଗଲେ ସେଟା ଟିକେ ଭଲସେ ଠିକ୍ କରବାର୍ ଅଛେ, ତାର୍ ପରେ ୟୁଭିରଟା ବନବା। ଆଉ ଏଇଟା ଦେଖୁନ୍ ଗୋଟେ କଲୋନୀ, କେତେ ବଡ଼ ଏରିଆ, ଏଇ ବଡ଼ କଲୋନୀ ଦେଖୁନ୍, କେତେ ସୁନ୍ଦର ସୁନ୍ଦର, ତାର୍ ମାନେ ଏନ୍ତା ଲାଗୁଛେ ପୁରା ସିଟି ଭିତରକେ ଆସ୍ଲା ବାଗିର୍ ଲାଗୁଛେ। ହଁ, ଆଉ ଗୁଟେ କଥା କହୁଛେଁ ଆପଣମାନଙ୍କୁ, ଆଉ ଭିଡ଼ିଓ ତ ଦେଖୁଛନ୍, ହେଲେ ଯେନ୍ ମାନେ ଭିଡ଼ିଓକେ ନୂଆ ଆସିଛନ୍, ସେମାନେ ଚ୍ୟାନେଲ୍କେ ଏତେବେଲେ ତକ୍ ସବସ୍କ୍ରାଇବ୍ ନାଇଁ କରବାର୍ ତେଲ୍, ପ୍ଲିଜ୍ ଟିକେ ଯାଇକି ସବସ୍କ୍ରାଇବ୍ କରିଦଉନ୍। ଆଉ ସବସ୍କ୍ରାଇବ୍ କଲେନ ବେଲେ ସାଇଡ଼୍ରେ ଥିବା ବେଲ୍ ଆଇକନ୍କେ କାଣା କି ବଜେଇ ଦେବେ, କାଣା କି ଯେତେବେଲେ ମୁଇଁ ଆପଣମାନଙ୍କର ଠାରେ ଭିଡ଼ିଓଟା ଅପଲୋଡ଼ କରମି, ସେତେବେଲେ ନୋଟିଫିକେସନ୍ଟା ପଲେଇ ଯିବା, ତ ଆରାମସେ ଆପଣମାନେ ନୋଟିଫିକେସନ୍କେ ଅନ୍ କରିକି ଭିଡ଼ିଓଟା ଦେଖିପାରବେ। ଆଉ ଗୁଟେ ମୋର୍ ଅଛେ ଇନଷ୍ଟା ଆଇଡି, ଆଉ ଇନଷ୍ଟା ଆଇଡିକେ ଯେନ୍ମାନେ ଭିଜିଟ୍ କରବାର୍ ଲାଗି ଚାହୁଁଛନ୍, ତ ଝୁମି ପଣ୍ଡା ନାଁରେ ସର୍ଚ୍ଚ କରିକି ଇନଷ୍ଟା ଆଇଡି ଆରାମସେ ଚେକ୍ କରିପାରବେ। ଇନଷ୍ଟାରେ ସବୁ ଭିଡ଼ିଓ ମୁଇଁ ଦେସି, ଆପଣମାନେ ଦେଖିପାରବେ। ତ ପଚରଉଥିଲେ, ପର୍ସନାଲି ଆସିଥିଲା ମେସେଜ୍ ମୋର୍ ପାଖ୍କେ, ତ ସେଥି ମୁଇଁ ଏତେବେଲେ ତକ୍ ଲିଙ୍କଟା ନାଇଁ ଦେବାର୍ ତେଲ୍, ତ ସେଥିର୍ ଲାଗି ମୁଇଁ ଆପଣମାନଙ୍କୁ କହିଦଉଛେଁ କି ଇନଷ୍ଟା ଆଇଡି ବି ଅଛେ, ଆପଣମାନେ ଭିଜିଟ୍ କରିପାରବେ। ତ ଦେଖୁନ୍, ଏଇଟା ଆମେ ଆସିଗଲୁନ, ଆସିକରି ଘରକେ ବି ପହଞ୍ଚି ଗଲୁ, କାଣା କି ଡକୁମେଣ୍ଟସ୍ ଆଉ ଇନୁ ୟୁଭି ଶୋଇ ପଡ଼ିଛେ। ଡକୁମେଣ୍ଟସ୍ କେତେଟା ଭୁଲି ଯାଇଥିଲି ମୁଇଁ ନେବାର୍ ଲାଗି। ଭୁଲି ଯାଇଥିଲି ବେଲେ କାଣା କି ଆମେ ଯେନ୍ ଡକୁମେଣ୍ଟସଟା ନେଇଥିଲୁ, ୟୁଭିର ବର୍ଥ ସାର୍ଟିଫିକେଟ୍, ସେଟା ଜେରକ୍ସ ଥିଲା। ତ ସେମାନେ କହିଲେ ଅରିଜିନାଲ୍ ଆନବାର୍ ଲାଗି, ତ ଅରିଜିନାଲ୍ ଫେର୍ ଆମର୍ ଡିପୋଜିଟ୍ ହେଇଛେ ସେନ, ତ ସେଥିର୍ ଲାଗି ଆନିଗଲୁ। ଆଉ ଆନିକରି ଫେର୍ ଗଲୁ, ତ ଏଥିର୍ ଲାଗି ପୁରା ଅଥା ବିଥା ଆଜି ଦିନଟା ଜାନା ଆନା କରିକି। ୟୁଭି ଶୁଇ ପଡ଼ିଥିଲା, ଫେର୍ ତାହାକେ ଉଠେଇ କରିକି ନେଲି। ଆଉ ଯେନ୍ଥିର୍ ଲାଗି ଏତେ ଧୁଆଁ ଧପଡ଼, ସେ କାମ୍ ତ ହେଲା ଏକା ନାଇଁ, ପଛେ ଏକା ହେବା ଘରୁ ଆସ୍ଲେ ଯାଇ। ଆଉ ଏଇଟା ଦେଖୁନ୍, ଆଉ ସେ ଭିତରେ କେତେ ଗରମ ଲାଗୁଛେ, ଆମେ ଭିତରକେ ଯାଇ ନାଇଁ, ଏଇ ରହେବାର୍ ନାଇଁ, ଏଇ ଇନକେ ସେନକେ ପଲଉଛେ। ତ ମିଷ୍ଟର ପୁରୋହିତ ଯାଇଛନ୍ ସବୁ ଡକୁମେଣ୍ଟ ନେଇକି, ଆଉ ଆମେ ଗାଡ଼ିରେ ବସିଛୁଁ। ଆଉ ଇନୁ ରଡୁଛେ ଆଖୁ ଜୁସ୍ ପିଇବାର୍ ଲାଗି। ତ ଏଇଟା ଦେଖୁନ୍, ଆଖୁ ଜୁସ୍ ଆନିଛେଁ, ପିଏନି, ହେଲେ ସବୁଥିରେ ତାର୍ ଚାଲସିନ, ଏଇଟା ପିଇମି, ସେଟା ଖାଇମି ବୋଲି। ଟିକେ ବସ୍ ଚାଖିଦେଲା, ବାସ୍ ହେଇଗଲା। ଆଉ ମତେ ବି ଏତେ ପସନ୍ଦ ନାଇଁ, ମତେ ଟୋଟାଲି ଭଲ୍ ନାଇଁ ଲାଗେ ଆଖୁ ଜୁସ୍। ତ ଏଥିରୁ ତ ପୁରା 12-1 ବାଜି ଯାଇଛେ ଆଜି। ତ ଆଉ ଗୁଟେ ମୁଇଁ ଗଲି ସପିଂ ମଲ୍କେ, କାଣା କି ଯେତେବେଲେ ଆମର୍, ଆଉ ଏଇଟା ଆଇଛେ ଦେଖୁନ୍ ବୁଦ୍ଧ ଦେବକେ, କେତେ ବଢ଼ିଆ ଲାଗୁଛନ୍ ଯେ। ଯେତେବେଲେ ଆମର୍ ରେମ୍ପ ୱାକ୍ ଥିଲା, ସେତେବେଲକୁ ଆମକୁ ଚେକ୍ ଦେଇଥିଲେ, ଯେତେ ତାର୍ ମାନେ ବଜେଟ୍ ଦେଇଥିଲେ, ସେ ବଜେଟ୍ ହିସାବେ ହେ ଗିଫ୍ଟଟା ଆସିଛେ। ତ ସେଥିର୍ଲାଗି ମୁଇଁ ଗୁଟେ ମେମୋରି ହିସାବେ ଆନି ପକେଇଛେଁ ରଖବାର୍ ଲାଗି। ଆଉ ଡ୍ରେସ୍ ଡ୍ରୁସା ଜାଣା ବି ଆନବେ, କାଣା ଡ୍ରେସ୍ଟା ତ ଫାଟିଯିବା କି ଚିରି ହେଇଯିବା, ତ ସେ ହିସାବେ ଗୁଟେ ଜିନିଷ୍ଟେ କରିଛୁଁ, ଯେତେବେଲେ ସେ ମେମୋରିଟା ରହିଯିବା ବୋଲି ସେ ହିସାବେ ମୁଇଁ ଜିନିଷ୍ଟେ ଆନି ପକେଇଛେଁ ହେଟା। ଆଉ ବୁଦ୍ଧଦେବ ଘରେ ରଖଲେ ତ ବହୁତ ବଢ଼ିଆ, ବେବି ମଙ୍କ ହେଟା। ଆଉ ଆସିକରି ଫେର୍ ଖାନା ପିନା ଏଇଟା ରେଡ଼ି କରୁଛେଁ ସବୁ। ଆଉ ଫୁଲକୁବି, ମାଖନ୍, ବିନ୍ସ ସବୁ ଟିକେ ଟିକେ ପଡ଼ିଥିଲା, ତ ସନ୍ତୁଲି ଦେମି ସବୁ ପରିବାକେ ଆଉ ମସଲା ଦେଇକି ମିକ୍ସ ତରକାରୀ ବନେଇଦେମି, ରୁଟି ଆଉ ଇଣ୍ଡକ୍ସନ୍ରେ ଭାତ ବସେଇଛେଁ। ଆଉ ପାନି ବସେଇ କରି ଯାଇଥିଲି, ଫୁଟି ଯାଇଥିଲା ନ ବେଲେ ଫିର୍ ବନ୍ଦ କରିଦେଲି, ଫିର୍ ଯିବାର ପଡ଼ଲା ବୋଲି ଫିର୍ ଆସଲି କି ଏଇଟା ଖାନା ଖୁନି ବନଉଛେଁ। ଆଉ ଅର୍ଡ଼ର୍ କରିଦେମି କହେସନ୍ ଯେ ସବୁବେଲେ ଅର୍ଡ଼ର୍ କେତେ କରିକି ଖାଏବ? ଘରେ କାଣା କି ଆରାମସେ ତ ବନେଇଦେବ, କେତେ ବେଲ୍ ଲାଗୁଛେ ଯେ? କାଣା କି 12:30, 1 ବାଜି ଯାଇଥିଲାନ। ତ ଅର୍ଡ଼ର୍ କରବ ତ ସେତ୍କି ତ ଫେର୍ ୱେଟ୍ କରବାର୍କେ ପଡ଼ବା, 2 ଘଣ୍ଟା 45 ମିନିଟ୍। ସେ ଭିତରେ ତ ଖାନା ଆରାମସେ ବନିଯିବା। ତ ଭାବଲି କି ଖାନା ଏକା ବନେଇଦେମି, ଅର୍ଡ଼ର୍ ଉର୍ଡ଼ରା ନାଇଁ କର, ଥାଉ ମୁଇଁ ବଏଲି। ଆଉ ଯେତେବେଲେ ମୁଇଁ ତ ରେମ୍ପ ୱାକ୍ ଯାଉଥିଲି, ଆସୁନ୍ ଆସୁନ୍ ଅର୍ଡ଼ର୍ ବି କରିଦେଇଥିଲେ ନ, ନାଇଁ କହିକରି ଅର୍ଡ଼ର୍ କରିଦେସନ୍, ଆଉ ଲେଟ୍ ହେଇଗଲାନ ବୋଲି। ତ ଆଜି ମୁଇଁ ଖାନା ବନାମି, ଅର୍ଡ଼ର୍ ନାଇଁ କର ମୁଇଁ କହେଲି। ତ ଦେଖୁନ୍, ଇଟା ସବୁ ଭେଜିଟେବଲ୍ସ ମାନଙ୍କୁ ଟିକେ ସନ୍ତଲି ଦଉଛେଁ ତେଲେ। ଆଉ ଛାନଲେ ବି ହେସି, ହେଲେ ଛାନଲେ ମସଲା କଷଲେ ଟିକେ ବେଶୀ ତେଲ୍ ହେଇଯାଏସି, ତ ସବୁଦିନ ନାଇଁ ଛାନେ। ତ ଆଜି ପୁରା ପରିବାକେ ସନ୍ତଲି କରି ଏକା କରୁଛେଁ। ଆଉ ଏବେ ନୂଆଖାଇ ଦିନ ବନେଇଥିଲି ମିକ୍ସ ଭେଜ୍ ଯେ ସେଟା ପୁରା ଛାନି କରି କରିଥିଲି। ଆଉ ଛାନବ ଫେର୍ ତେଲ୍, ମସଲା କଷବ ବି ତେଲ୍ ବେଲେ ଏଇଟା ତେଲ୍ ଟିକେ ଟିକେ କମ୍ କରୁଛେଁ, ତ ସେଥିର୍ଲାଗି ଖାଲି ସନ୍ତଲି କରିକି କରମି ବୋଲି। ଆଉ ସକାଲୁ ପକୁଡ଼ି ବନେଇ ଦେଇଥିଲି, ପକୁଡ଼ି ଖାଇକି ଯାଇଥିଲେ ମିଷ୍ଟର ପୁରୋହିତ। ଆଉ ମୋର୍ ଲାଗି ଚୁଡ଼ା ଉପମା ବନେଇଥିଲି। ତ ଖାନା ପିନା କରିଥିଲୁ ନ ମସ୍ତ। ଆଉ ରାନ୍ଧି ବାଢ଼ି ଦେମି ବୋଲି ଭାବୁଥିଲି ଜଲ୍ଦି, ହେଲେ ରାନ୍ଧି ନାଇଁ ପାରଲି। ତ ସବୁ କାମ୍ ତ ସରୁନ୍ ସରୁନ୍ ମୋର୍ ନାସ୍ତା କରୁନ୍ କରୁନ୍ 10, 10:30 ହେଇଯାଏସି। ତ ଖାନା ବନାମି ଠିକ୍ ବୋଲୁଥିଲି, ଆଉ ହେଟା ଫୋନ୍ କଲେ ମତେ କି ବାହାରିଥିବ ଆଉ ଯିମା କହିକି, ଆଧାର କାର୍ଡ଼ ବନେଇ ବାବୁର। ତ ଆଧାର କାର୍ଡ଼ ତ ନାଇଁ ହେଲା, ଫେର୍ ଘରୁ ଆସିକିରି ସବୁ ବନେଇକି ଆନଲେ ଯାଇ, ଠିକ୍ କରିକି ଆନଲେ ଯାଇ ୟୁଭିର ଆଧାର କାର୍ଡ଼ ବନାଇ ହେବା। ଆଉ ଖାନା ବନେଇ ଦେଇଥିଲେ ବି ହେଇଯାଇଥିତା ଜଲ୍ଦି, ହେଲେ ନାଇଁ ବନେଇ ପାରଲି। କାଣା କି ଜାନିଥିଲେ ଗୁଟେ ଜିନିଷଟେ ଆଗରୁ ସବୁ ପ୍ରିପାରେସନ୍ ହେଇଯାଏସି, ହେଲେ ନାଇଁ ଜାନିନ, ସଡ଼ନ୍ ଗଲୁଁ ତ ଆସିକରି ଫେର୍ ସବୁ ବନାଲି। ତ ଏଇଟା ଦେଖୁନ୍, ପିଆଜକେ ଭାଜି ଦଉଛେଁ ଆଉ ମସଲା ଗ୍ରାଇଣ୍ଡିଙ୍ଗ କରିଛେଁ ସିଆଡ଼େ, ଆଉ ତରକାରୀକେ କରିଦେମି। ଆଉ ଇଣ୍ଡକ୍ସନ୍ରେ ଦାଲି ବସେଇଛେଁ, ମୁଗ୍ ଦାଲି ବସେଇଛେଁ। ଆଉ ଆମେ ତ ରୁଟି ତରକାରୀ ଖାଏମୁ, ୟୁଭିର୍ ଲାଗି ଦାଏଲ୍ ଟିକେ ବସାସି। ଆଉ ଦହି ଅଛେ, କାକୁଡ଼ି ଅଛେ, ଦହି କାକୁଡ଼ି କରିଦେମି ସଲାଡ୍। ଆଉ ୟୁଭି ଦହି ତ ବହୁତ ପସନ୍ଦ ତାହାକି, ଦାଏଲ୍ ତରକାରୀ ଆଉ ଦହି ଦେଲେ ବି ମସ୍ତ ଖାଇଦେସି। ଆଉ ସବୁ ଜିନିଷ୍ ଖାଏସି, ଏଇଟା ନାଇଁ ଖାଏ, ସେଟା ନାଇଁ ଖାଏ ବୋଲି କେଭେ ନାଇଁ ତାର୍ ଛୋଟ୍ ଦିନୁ। ତାହାକେ ସବୁ ଅଭ୍ୟାସ ଏନ୍ତା କରେଇଛେଁ ମୁଇଁ। ଆଉ ଛୁଆମାନଙ୍କୁ ଯଦି ଅଭ୍ୟାସ ନାଇଁ କରାବ ବୋଲେ ତାକର୍ ଲାଗି ସେପାରେଟ୍ ସବୁ ବନାବାର୍କେ ପଡ଼୍ସି। ହେଲେ ତାର୍ ଲାଗି ବୋଲି ଅଲଗା ମୁଇଁ କିଛି ନାଇଁ ବନେଇ ଏତେ ଦିନ ତକ୍, ଆଜି ଏତେ 2 ବରସ୍ ହେଲାନ। ଆମେ ଯାହା ବି ବ୍ରେକଫାଷ୍ଟ କରସୁଁ କି ଲଞ୍ଚ, ଡିନର୍ ସବୁ ଆମର୍ ସାଙ୍ଗେ ଏକା ଖାଏସି, ଯାହା ବନା ହେଇଥିସି। ଖାଲି ଏତେ ଯେ ମ୍ୟାଗି ମୁଗା ଟିକେ ସଉକ୍ କରସି, କେନ୍ ଦିନ କେନ୍ତା ମ୍ୟାଗି ବନେଇ ଦେସି। ଆଉ ଡେଲି ବି ମ୍ୟାଗି ନାଇଁ ଦିଏ। ଚକେଲ୍ ଚୁକ୍ଲା ବହୁତ ପସନ୍ଦ କରସି, ତାର୍ ଲାଗି ପ୍ରାୟ ଚକେଲ୍ ଏକା ବନେଇ ଦେସି। ଚକେଲ୍, ଇଟଲି ଇଟା ମାନେ ଖାଏସି ବଢ଼ିଆ। ତ ଦେଖୁନ୍, ଇଆଡ଼େ ତରକାରୀ ରେଡ଼ି ହେଇଗଲାନ, ଭାତ ବି ହେଇଗଲାନ। ଆଉ ଚାଲୁନ୍ ଟିକେ ବେଡରୁମ୍କେ ଯିମା। ଆଉ ସଫାସୁଫି କରିଥିଲି, ସକାଲୁ ଝାଡ଼ୁ ଝୁଡ଼ା କରିଥିଲି, ହେଲେ କାଣା କି ବେଡ୍ ଉପରେ ଚାଟି ମାନେ ହେଇଯାଇଛେ। ଦେଖିଲି କି ଖାନା ଖୁନି ବନେଇ ସାରସି ଆଉ ଏଇଟା ସବୁ ସଫା କରମି ବୋଲି ଭାବଲି ଆଉ ନାଇଁ କରିଥି। ସକାଲୁ ସବୁ ଥର ଝାଡ଼ିଥିସି, ଝାଡ଼ୁ ପୁଛା କରବାର୍ ଆଗରୁ, ହେଲେ କାଣା କି ଫେର୍ କେନ୍ କେନ୍ ଆଡ଼ୁ ଚାଟି ମାନେ ପଲେଇ ଆଉଛନ୍। କାଣା କି ୟୁଭି ବେଡ୍ ଉପରେ ଖାଇ ଦଉଛେ ସବୁ କେକ୍ କୁକା ଆଉ ପକେଇ ଦଉଛେ ବେଲେ ଫେର୍ ସାଙ୍ଗେ ସାଙ୍ଗେ ଚାଟି ମାନେ ହେଉଛନ୍, ଜନା ନାଇଁ ପଡ଼ବାର୍। ତ ଏଇଟା ଫେର୍ ଝାରି ଝୁରା ଦେଲି ନ ଦେଖୁନ୍। ଆଉ ଇ ବେଡସିଟ୍ଟା କେନ୍ତା ଲାଗୁ? ବେଡସିଟ୍ ଆସିଥିଲା ଆମକୁ ଗିଫ୍ଟ ହେମ୍ପର୍ରେ। ୟୁଭିର ଯେନ୍ ଲାଇଭ୍ ଏଜୁକେସନ୍ ବନା ହେଇଥିଲା, ତ ସବୁ ଏଇଟା ପଠେଇଥିଲା, କପ୍ ସେଟ୍ ଆଉ ଡିନର୍ ସେଟ୍ ଆଉ ଏଇଟା ବେଡସିଟ୍ ପଠେଇଥିଲା। ଆଉ ଏଇଟା କାଚି କୁଚା ଦେଇଥିଲି କେନ୍ତା ବାହାରବା ବୋଲି, ହେଲେ ଭଲ୍ ବାହାରିଛେ, ବଢ଼ିଆ ଦିଶଛେ। ତ ଆଜି ଏଇଟା ପକେଇଛେ ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ମିଷ୍ଟର ପୁରୋହିତ ବି ଆସି ଯାଇଥିଲେ ନ, ଆଜି 3 ବଜେ ଆସଲେ। ତ ଏଇଟା ରୁଟି ରୁଟା କରୁଛେ। ତ ଏଇଟା ଥିଲା ଆଜିର ଭିଡ଼ିଓ। ଫିର୍ ଦେଖା ହେମା ନେକ୍ସଟ ଭିଡ଼ିଓରେ, ଫିର୍ ନେଇକି ଆସମି ସୁନ୍ଦର ଭିଡ଼ିଓ ଗୁଟେ ନେଇକି। ଆଉ ଯେନ୍ମାନେ ଚ୍ୟାନେଲ୍କେ ଏତେବେଲେ ତକ୍ ସବସ୍କ୍ରାଇବ୍ ନାଇଁ କରବାର୍, ତାହେଲେ ପ୍ଲିଜ୍ ଟିକେ ସବସ୍କ୍ରାଇବ୍ କରିଦଉନ୍, ଆଉ ଲାଇକ୍ କରୁନ୍, ସେୟାର କରୁନ୍, ଆଉ ଭିଡ଼ିଓ କେନ୍ତା ଲାଗଲା ଯେ କମେଣ୍ଟ କରିକି ବତାବେ। ତ ଏଇଟା ଥିଲା ଆଜିର ଭିଡ଼ିଓ। ଟାଟା, bye bye, have a nice day.